ହାଇ ଫ୍ରେଣ୍ଡସ୍, ନମସ୍ତେ, ମୁଇଁ ଜ୍ୟୋତି ସାହୁ। ଆଉ ଯେନ୍ ମାନେ ବି ଲାଇକ୍, ସେୟାର, ସବସ୍କ୍ରାଇବ୍ ନି କରବାର୍, ଲାଇକ୍, ସେୟାର, ସବସ୍କ୍ରାଇବ୍ କେ ଫଟାଫଟ କର ଆଉ ମୋର୍ ଭିଡିଓ କେ ଆଗେ ବଢ଼ ଟିକେ। ଆଉ ଚାଲ ଆମେ କଟିଂ କର୍ମା, ଗୁଟେ ଡ୍ରେସ୍ ଆନିଛେଁ। ତ ମୁଇଁ ଖାଲି ସବୁ ଜିନିଷ୍ କେ ଦେଖଉଥିନି କହ ତ, ବାକି କଟିଂ କେ ନାଇଁ ଦେଖଉଥାଇ। ତ ଚାଲ ଆମେ ମାନେ ନାପ ନେମା ଆଉ କଟିଂ କର୍ମା। ତ ସବୁ ଟିକେ ଟିକେ ହେବାର୍ କଥା, ଖାଲି କଟିଂ କେ କଟିଂ ବି ନି ହେବାର୍ କଥା, ମଜା ମସ୍ତି ବି ହେବାର୍ କଥା, ସବୁ ଟିକେ ଟିକେ ହେଲେ ହିଁ ଭଲ୍ ଲାଗ୍ସି। ତ ମୁଇଁ ଦୁଇ ଯୁଡ଼ି ସୁଟ୍ ଆନିଛେଁ, ଦୁଇ ଯୁଡ଼ି ସୁଟ୍ ଆନିଛେଁ, ଯେ ଇଟା ନାପ୍ ଏ। ଆଉ ଦେଖ, ଆମେ ଦେଖମା, ଚାଲ। ଇଟା ଦେଖ, ଡ୍ରେସ୍, ସୁଟ୍ ମାନେ ଡ୍ରେସ୍ କହ। ଦେଖ ଏଦେ, ଇଟା ଗୁଟେ, ଇଟା ପ୍ଲାଜୋ ପ୍ୟାଣ୍ଟ ମାନେ ବନବା, ଲାଷ୍ଟିକ୍ ବାଲା। ଇଟା ତାର୍ ପ୍ୟାଣ୍ଟ ଏ, ଆଉ ଇଟା ବି ପ୍ୟାଣ୍ଟ ଏ, ତାର୍ ପ୍ଲାଜୋ ପ୍ୟାଣ୍ଟ ବନବା ଦୁଇଟା। ଆଉ ଇଟା ମାନେ କୁର୍ତ୍ତି ଅଛେ। ତ ଦୁଇ ଯୁଡ଼ି କୁର୍ତ୍ତି ଅଛେ, ତ ଆମେ ଗୁଟେ ଯୁଡ଼ି କେ ଇହାଦେ କଟିଂ କର୍ମା। ଚାଲ ଆମେ କଟିଂ କର୍ମା, ନାପ୍ ନେମା ପହେଲା। ତ ନାପ୍ କେନ୍ତା ନିଆଯାଏସି ଯେ ମାନେ ପରଫେକ୍ଟ ଆମର୍ ମାନେ ହେସି ସୁଟ୍ ବନାଲେ? ତ ଦେଖ, ଆମେ ଯଦି ସିନା, କମର୍, ପେଟ୍ ପୁରା ଟୋଟାଲ ଜାନବାର୍ କଥା, ଯେନ୍ତା କି ଆମେ ସୁଟ୍ ଗୁଟେ ନାପ୍ ନଉଛୁଁ, ଟୋଟାଲ ନାପ୍ ନେଲେ ଯାଇ ଆମେ ସୁଟ୍ ଗୁଟେ ବନେଇ ପାରମା। ତ ଚାଲ ଆମେ ଜାଦା କଥାବାର୍ତ୍ତା ନାଇଁ ହଉଁ, ତ ଆମେ ନାପ ନେମା, କେନ୍ତା ନାପ ନିଆ ହେସି ଦେଖମା। ଚାଲ ଆମେ ନାପ କର୍ମା, କେନ୍ତା ନାପ କରାଯାଏସି ଦେଖମା। ତ ଇଟା ଦେଖ, ଆମର୍ ଉପରେ କୁର୍ତ୍ତି ଅଛେ ଦୁଇଟା। ତ ମୁଇଁ ଖାତା କଲମ କେ ନାଇଁ ଆନି, ମୁଇଁ ଇଥିରେ ଲିଖିନେମି, ଇଥି ଲିଖମି ମୁଇଁ। ତ ସେ ଅନୁସାରେ ତୁମେ ବି ରଖିକି ଲିଖବ, ଗୁଟେ ଖାତାଟେ ରଖିକରି। ଦେଖ, ଆମେ ପୁରା ଟୋଟାଲ ନାପ ନେମା, ତ ଆମେ କପଡ଼ା କେନ୍ତା ପକେଇ ନେମା। ଦେଖ, ଏଦେ ହେଲା, ବିଛେଇ ନେମା। ତ ଚଉଡ଼ା ଜଗ ହେବା କଥା ଆମର୍, ଚଉଡ଼ା ଜଗ କାଣା କି ଦେଖ, ଏଡ଼େଟେ ମୁଇଁ ସୁଟ୍ କାଟୁଛେଁ, ତ ମତେ ଚଉଡ଼େଇ ଦରକାର, ତ ସେଥିର୍ ଲାଗି ମୁଇଁ ତଲେ କଟିଂ କରୁଛେଁ। ତ ଚଲ ଆମେ ନାପ ନେମା। ଦେଖ, ପହେଲା ଷ୍ଟାର୍ଟିଂ ରୁ ଆମେ ନାପ ନେମା କେତେ ଅଛେ। ବହୁତ ଲମ୍ବା ହାଇଟ୍ ବି ଅଛେ ତାକର୍, ତ ଏଦେ 44 ଇଞ୍ଚ ଅଛେ। ଆମେ 44 ଇଞ୍ଚ ଲିଖିଦେମା ଲେନ୍ଥ କେ। ଦେଖ, ଏଦେ ଲେନ୍ଥ ହେଲା ଆମର୍ 44 ଇଞ୍ଚ। ତାପରେ ଆମେ ସିନା କେ ନାପମା। 20 ଇଞ୍ଚ ଅଛେ, ଏଦେ ସିନା ଆମେ 20 ଇଞ୍ଚ କର୍ମା ଇନ। ତାପରେ ପେଟ୍ ମଝି ଥି ଆମେ ପେଟ୍ ବୋଲି ନାପମା ଇଟା। କମର୍ ଇଟା ଆମର୍ କମର୍ ଏ, ଆଉ ଇଟା ଆମେ ପେଟ୍ ନାପମା। ଆଉ ବ୍ଲାଉଜ ରେ ନାପଲେ ଇଟାକେ କମର୍ କୁହାଯାଏସି। ଦେଖ, ଏଦେ ଟିକେ ମୋଟା ଅଛନ୍, ହେଲ୍ଥ ଅଛେ ତାକର୍। ତ ଦେଖ, 19 ଇଞ୍ଚ ଅଛେ, ଇଟା ପୁରା ସମାନ ହେଇଯାଇଛେ। ବାକି ତାକର୍ କମର୍ ବାହାର କର୍ମା, ଆମେ 18 ଇଞ୍ଚ କର୍ମା। ଇଟା ପୁରା ଢିଲା ଢାଲା ଅଛେ, ଟିକେ ଡାଉନ ହେବାର କଥା ଆମର୍। ଦେଖ, ପେଟ୍ ଅଛେ ଆମର୍ 18 ଇଞ୍ଚ ଅଛେ, 18 ଇଞ୍ଚ କର୍ମା। ଏଟା ତାକର୍ ପୁରା ସମାନ ହେଇଯାଇଛେ ସବୁ। ତ ଦେଖ, ଇଟା କମର୍। ଦେଖ, ଏଟା 21 ଇଞ୍ଚ ଅଛେ କମର୍, ଆମେ 21 ଇଞ୍ଚ ଦେମା ଇନ। ଏଦେ, ତାପରେ ଆମେ ଆର୍ମହୋଲ, ଇଟା କୁହାଯାଏସି ଆର୍ମହୋଲ। ଏଦେ ଆର୍ମହୋଲ, ଏଦେ ଦେଖ, ଏଟା 21 ଇଞ୍ଚ ଅଛେ, ଘିଚି କରି ନାପବ, ଏଟା 21 ଇଞ୍ଚ ଅଛେ। ଆମେ ଆର୍ମହୋଲ ଆମେ 21 ଇଞ୍ଚ ଦେମା। ମୁଇଁ ସର୍ଟ ସର୍ଟ ଲିଖୁଛେଁ ଏଟା। ଏଦେ 21 ଇଞ୍ଚ ହେଲା। ତାପରେ ଆମେ ସୋଲ୍ଡର କେ ନାପମା, ସୋଲ୍ଡର 6 ଇଞ୍ଚ କର୍ମା ଏଟା, କାଏଁ କି ସୁଟ୍ ଏ, ବ୍ଲାଉଜ ରେ ଆମର କମ୍ ହେସି। ସୋଲ୍ଡର 6 ଇଞ୍ଚ କର୍ମା, 6ର ଅଧା 12 ଇଞ୍ଚ ଅଛେ, 12ର ଅଧା 6 ହେବା। ଦେଖ, ସୋଲ୍ଡର ଆମର 12 ଇଞ୍ଚ ଅଛେ। ତାପରେ ସାମନେ ଗହରାଇ ଅଛେ, 6 ଇଞ୍ଚ ଅଛେ, ଏଟା ଘିଚିକିରି 6 ଇଞ୍ଚ ହେବା। ତ ଆମେ ଗହରାଇ କେ ଆମେ 6 ଇଞ୍ଚ କର୍ମା, ସାମନେ ଗହରାଇ। ଆଉ ତାରନୁ ଟିକେ ଆମେ ଡାଉନ କରିଦେମା। ଯିଏ ଯଦି ପଛ ଆଡ଼ଟା ଟିକେ କମ୍ ବେଶୀ କରବ ବୋଇଲେ ସେଟା ସେଥିର୍ ହିସାବେ ଆମେ ପଛ ଆଡ଼ଟା ଆମେ ଡାଉନ କର୍ମା। ତାପରେ ଆମର ଚଉଡ଼ାଇକେ ଯିମା, ତଲ ଚଉଡ଼ାଇ ନାମା ଆମେ। ଇଟା ତଲ ଚଉଡ଼ାଇ ଏ। ଦେଖ, ତଲ ଚଉଡ଼ାଇ 22 ଇଞ୍ଚ ଅଛେ। ଦେଖ, 22 ଇଞ୍ଚ ଅଛେ ଇଟା। ଆମେ 22 ଇଞ୍ଚ କର୍ମା ତଲ ଚଉଡ଼ାଇ। ତାପରେ ଦେଖମା ସେଥି ୱାର୍କ ହିସାବ ଥି ଆମର କପଡ଼ା ପୁରବା କି ନି ପୁରେ ଲେନ୍ଥକେ, ଆମେ ସେ ହିସାବେ ଦେଖମା। ଆଉ ଇଥିର୍ ହିସାବେ ଆମେ ସେଟାକେ ବି କଟିଂ କରିଦେମା ବେଲେ ଆମର ଗଲତ ହେବା। ସେଟାକୁ କଷ୍ଟମରକେ ପଚରାମା, ତୁମର ଇଥିର୍ ଲେନ୍ଥ ୱାର୍କ ଅଛେ, ୱାର୍କ ହିସାବେ ତୁମର ହେବା। ଇଥି ତ ଯୋଡ଼ ତୋଡ଼ ଆଉ ନି ହୁଏ। କେନ୍ ଆଡୁ ତୁମେ ଯୋଡ଼ ତୋଡ଼ ଆଉ କରବ ଇଥି? ଇଥି ଦେଖ, ଆମର ହେତି ଯଦି ଆମର ଲେନ୍ଥ ଅଛେ 44 ଇଞ୍ଚ ଅଛେ, ତ ଇଥିର୍ ବି ଆମର ଏଦେ କମ୍ ଅଛେ ଇଥି, ଇଥି ପୁରା କମ୍ ଅଛେ। ତ ସେଥିଲାଗି ତୁମେ ଡ୍ରେସ୍ ତୁମର ପାଖକେ ଆସବା, ସିଲେଇ କରବାର ଅଛେ ବେଲେ ତୁମେ ତାକର ନାପକେ ଦେଖବ, ତାହାକୁ ଦେଖବ, ଆଉ ତାକର ପହେଲା କପଡ଼ାକେ ଦେଖବ କି କେତେ ଲେନ୍ଥ ଅଛେ, କେତେ କାଣା ଅଛେ। ପହେଲା କପଡ଼ାକେ ଚେକ୍ କରବ କି କେତେ ମିଟର ଅଛେ, ହେବା କି ନି ହୁଏ। ତ ସେ ତାକୁ ଡାଇରେକ୍ଟ ସାମନେ କହିନେବ କି ତୁମର ଡ୍ରେସଟା ଲେନ୍ଥ ନାଇଁ ହୁଏ, ଲମ୍ବାଇ ନି ହୁଏ, ଏତ୍କି ହେବା ତ କରମି। ଆଉ ଯୋଡ଼ ତୋଡ଼ ତ ଏଥି କରି ନି ହୁଏ, ଅନ୍ୟ ଦିଶେ ଯୋଡ଼ ବାଲା। ତ ସେମାନକେ ପହେଲା ପଚରେଇ ଦେବ, ହେଟା ଜହ ମିଷ୍ଟେକ୍ ହେସି। ତ ଚାଲ, ଆମେ ଇଟା ଗୁଟେ ଥିଲା ବତେଇଦେଲି ପହେଲା। ତାପରେ ଆମେ ଅସ୍ତିନ ନାପ ନେମା, ହାତ ନାପ। ହାତ ବି ଦେଖ, କପଡ଼ା କମ୍ ଥିବା ବେଲେ ଲମ୍ବେଇ ବି ନି ହୁଏ, ଛୋଟ ସର୍ଟ ଅସ୍ତିନ ହେବା। ବହୁତ ମାନେ ସିଲାବାଟା ଗୁଟେ ରିସ୍କ କାମ ଏ। ଦେଖ, ଏଦେ 16.5 ଇଞ୍ଚ ଅଛେ। ଏ ଚଲ ଆମର 16.5 ଇଞ୍ଚ ଅଛେ। ତ ହେଟା ରିସ୍କ କାମ ଏ, ସେଥିଲାଗି ବୋଲି ପହେଲା କପଡ଼ାକେ ଦେଖିନେବ। ଏଦେ ମୋହରି ଆମର 5 ଇଞ୍ଚ ଅଛେ। ତାପରେ ଆମର କାଖ ରାଉଣ୍ଡ ତ ଏଇଟା 6.5 ଇଞ୍ଚ ଅଛେ, ଏ କାଖ ରାଉଣ୍ଡ। ଦେଖ, ଫେର୍ ବି ଆମେ ନାପ କରିନେମା, ତବ୍ ତ ତୁମେ ଜାନି ପାରବ କି କାଖ ରାଉଣ୍ଡ କେତେ ଅଛେ ବୋଲିକରି। ତ ଆମେ ଇନିକେ ନାପି ଦେମା, ତ ଆମର 6.5 ଅଛେ ମୁହୁରି, ମୁହୁରି ହିସାବେ ଆମର କାଖ ରାଉଣ୍ଡ ଏଦେ 7 ହେବା, 7 ହେବା ଯେ, ଲେକିନ୍ ଆମେ ଡ୍ରେସ୍ ସାଇଜ୍ ଆମେ 7.5 ଦେମା ଇନ। ଆମର କାଖ ରାଉଣ୍ଡ ହେଲା 7.5 ଇଞ୍ଚ। କାଏଁ ଯେ ଆମର ଏଇଟା ଡ୍ରେସ୍ ହେ ବୋଲିକି 7.5 ଇଞ୍ଚ ହେଲା। ଚାଲ, ଆମେ ଏଇଟା ଅଲଗେଇ ନେମା। ତ ତାପରେ ଯେନ୍ତା କି ମୁଇଁ ତମକୁ କହେଲି, ଇଥି ଯେନ୍ତା ଆମର 44 ଇଞ୍ଚ ଅଛେ, ଆମର ତ ଏଇଟା 44 ଇଞ୍ଚ ଲମ୍ବାଇ ନି ହୁଏ। ତ ଯେ ବି ଯାହାନୁ ବି କପଡ଼ା ରଖବ, ତ ପହେଲା ଡ୍ରେସ୍‌ର କପଡ଼ାକେ ଦେଖବ କି ପୁରବା ନି ପୁରବା, ସେଥିର୍ଲାଗି ବୋଲି ଆମେ ନାପି ନେମା ପହେଲା। ସର୍ଟ ହେଲେ ବି ଚଲବା କାଁ ବୋଲି ତାହାକୁ ପଚରେଇ ଦେବ। ଏଇଥି ତ ଜଏଣ୍ଟ ଫଏଣ୍ଟ ଆଉ ନେ ଚଲେ। ତ ଦେଖ, ମୁଇଁ ତାହାକୁ ପଚରେଇ ବି ଦେଇଛେଁ। ଦେଖ, ପହେଲା ମୁଇଁ ଯିଏ ବି କପଡ଼ା ଦେଇ ଆସି ମତେ, ମୁଇଁ ପହେଲା କପଡ଼ାକେ ଚେକ୍ କରସି କି କପଡ଼ା ପୁରବା ନି ପୁରବା, କି ୱାର୍କ ଲାଗି ଆମର ଡିଜାଇନ, କେନ୍ ୱାର୍କ ଦେଲେ ଆମର ଡିଜାଇନ ବନବା, କେନ୍ ୱାର୍କ ଥିଲେ ଆମର ଡିଜାଇନ ନି ବନେ। ତ ସେଟା କେନ୍ ଆଡୁ ଆମେ ମେକଅପ୍ କର୍ମା, ସେଥିର୍ଲାଗି ଆମେ କପଡ଼ାକେ ପହେଲା ଚେକ୍ କର୍ମା। ତ ତାହାକୁ ଏଇଟା ମୁଇଁ କହେଲି କି ଆମର ଲେନ୍ଥ ଦେଖ, ତମର ହେତି ଲେନ୍ଥ ଅଛି 44 ଇଞ୍ଚ ଅଛି, ତ ଏଥିର୍ ଲେନ୍ଥ ଅଛି ଦେଖ ଆମର ଏଦେ 39 ଇଞ୍ଚ ଅଛି। 39ରେ ଆମେ ଫିର୍ ବି ତ ଆମେ 1.5 ଇଞ୍ଚ ଥି ଆମେ ଏକ୍ସଟ୍ରା ଦେମା, ଆମେ 1.5 ଇଞ୍ଚ ଇଆଡ଼େ ତ ମୁଡ଼ି ହେଇଯିବା କହ, ଏଇଟା ତ ନାଇଁ ଲାଗେ, ହାଫ୍ ଇଞ୍ଚ ତ ଫେର୍ ଏକ୍ସଟ୍ରା ଦେବାର ଅଛି ଆମକୁ। ତ ସେଥିର୍ ଲାଗି ବୋଲି ଆମର ଏଦେ ଦେଖ 39 ଇଞ୍ଚ ଅଛେ। ତ ତାକର ବନି ବୁନା କରି ହେବା, ଏଇଟା ହାଫ୍ ଇଞ୍ଚ ପଲେଇ ଯିବା ବୋଲେ ଆମର 38.5 ଇଞ୍ଚ ଆମର ଏକୁରେଟ୍ ରହେବା। ତ ସେଥିର୍ ଲାଗି ବୋଲିକିରି ମୁଇଁ ନାପ ଜୁପ କରିକିରି ସେ କଷ୍ଟମରକେ ମୁଇଁ ବତେଇ ଦେସି ପହେଲାରୁ, ତ ଭଲେ ଟାଇମ୍ ହଉ ବୋଲିକରି। ତ ଚାଲ, ଇଟା ତ ଆମର ଦେଖ, ଇଟା ଅଛେ 39 ଇଞ୍ଚ ଅଛେ। ତ ଇଟାକେ ଆମେ ପଛେ କାଟମା, ଇଟା ରଖିକରି ପହେଲା ପଛ ଆଡ଼ଟେ କାଟିନଉ। କପଡ଼ା ବି ଆମେ ରଖମା ବେଲେ ରିସ୍କ କାମ ଏ, କାଏଁଯେ ପହେଲାରୁ ଆମେ ଯଦି କଷ୍ଟମରକେ ଦେଖେଇନେମା କି ଇଟା ଏତ୍କି ହେବା, ସେତ୍କି ହେବା ବୋଲି ପହେଲା, ହେଟା ଆମର୍ କାମ ଏ, ପହେଲା ଦେଖାବାରଟା, ନାଇହେଲେ ଧୋକା ଖାଇବାରଟା ହେନ୍ତା ହେଇଯାଏସି। ତ ଚଲୋ, ମୁଇଁ ଗୁଟେ ଫୋଲ୍ଡକେ କାଟି ନଉଛେ, ସେ ଫୋଲ୍ଡରେ ତ ଆମେ ଥୁଇଥିକିରି କର୍ମା, ଆମର୍ ଭିଡିଓ ଲମ୍ବା ହେଇଯିବା। ତ ସେଥିଲାଗି ବୋଲି ମୁଇଁ ଗୁଟେ ଫୋଲ୍ଡକେ କାଟି ନଉଛେ। ତ ଚାଲ, ଆମେ ଏଥିର୍ ନାପ ହିସାବେ ଆମେ କର୍ମା। ଦେଖ, ପହେଲା ଆମେ ସୋଲ୍ଡରକେ ନାପମା। ସୋଲ୍ଡର ଅଛେ ଦେଖ 20 ଇଞ୍ଚ, ମାନେ 20 ଇଞ୍ଚ ଅଛେ, 20ର ଅଧା ଆମର 10 ଇଞ୍ଚ ହେଲା, ଆମେ ଇନ 10 ଇଞ୍ଚ ଦେମା। ଆଉ 10 ଇଞ୍ଚରେ ଆମେ ଇଆଡ଼କେ ଟିକେ ଘିଚି ନେମା, କାଁ ଯେ କି ସିଆଡ଼େ ଆମର ହାତ ବନବା। ଆଉ ଅନ୍ତଜିଆ କାଟମା ବେଲେ ଆମର ପଛେ ପରେଶାନୀ ଥି ପଡ଼ମା, କାଁ ଯେ ହାତ ଲାଗି ପ୍ରୋବ୍ଲେମ ହେବା। ତ ସେଥିର୍ ଲାଗି ଦେଖିକିରି ଆମେ କାଟମା। ଭଲେ ଟିକେ ଲେଟ୍ ହଉ, ଆଉ ଭିଡିଓକେ ମୋର୍ ସ୍କିପ୍ ନାଇଁ କରବ, ପୁରା ଦେଖବ। ଦେଖ, ସେତି ଥିଲା ଆମର ୱାର୍କ ବାଲା ଥି 39 ଇଞ୍ଚ ଥିଲା। ତ ଆମେ ଇଥି କେନ୍ତା କର୍ମା? ଆମେ ଏକ୍ସଟ୍ରା 1.5 ଇଞ୍ଚ ଦେମା। ସେତି ଆମର ତଲେ ୱାର୍କ ରହିଗଲା ବୋଲିକିରି ଆମେ ୱାର୍କ ଲାଗି ଆମେ 1 ଇଞ୍ଚ ନାଇଁ ଦଉଁ, ଇଥି ନି ଦଉଁ, ବାକି ଇଥି ଆମେ ଏକ୍ସଟ୍ରା 1 ଇଞ୍ଚ ଦେମା, ଯେନ୍ତା କି ଉପର ଆଡ଼େ ସିଲେଇ ରହେବା ହାଫ ଇଞ୍ଚ ଆଉ ତଲେ 1 ଇଞ୍ଚ ରହେବା। ତ ଆମେ ଇଥି 1.5 ଇଞ୍ଚ ଦେମା, ତ ଇଥି ଆମେ କେତେ ଦେମା? ହାଫ ଇଞ୍ଚ ଦେମା। ତ ଚାଲ ଆମେ ନାପ କର୍ମା। 39 ଇଞ୍ଚ ଆମର ଲମ୍ବାଇ ଅଛେ, ବେଲେ ଆମେ କେତେ ଟୋଟାଲ ଦେମା? 41.5 ଇଞ୍ଚ ଦେମା, ଇ 41 ଇଞ୍ଚ ଦେମା। ଦେଖ, ଲମ୍ବାଇ ହେଲା ଦେଖ ତାକର 39 ଇଞ୍ଚ ହେଲା ବେଲେ ଆମେ 1.5 ଇଞ୍ଚ ଦେମା, ବେଲେ ଆମର 40.5 ଇଞ୍ଚ ହେଲା। 40.5 ଇଞ୍ଚ ହେଲା, ତ ଆମେ ଇନ ଚିହ୍ନ ଦେମା। ଇଟା ହେବା ଇଆଡ଼େ ସୋଲ୍ଡର। ତ ଚାଲ ଆମେ ସୋଲ୍ଡରକେ ଆମେ ନେମା ପହେଲା। ସୋଲ୍ଡର ନେମା କେତେ? ଆମେ 6 ଇଞ୍ଚ ନେମା ସୋଲ୍ଡର। ଆଉ ତାପରେ ଆମେ ଇନ କାଖ ରାଉଣ୍ଡ କେତେ? 7.5 ଅଛେ। ତ ଆମେ ପହେଲା ଇହାଦେ 7 ଇଞ୍ଚରେ ଆମେ କରିଥିମା। ଆଉ ଇନ ଆମେ 1.5 ଇଞ୍ଚରେ ଆମେ ରାଉଣ୍ଡ କର୍ମା। ତାପରେ ଗଲା ଅଛେ ଆମର 2.5 ଇଞ୍ଚ ଅଛେ। ଆଉ 6 ଇଞ୍ଚ ଆମର ସାମନେ ଗହରେଇ ଅଛେ। ତ ଇଟା ଆମର ପଛଆଡ଼େ ତ ଆମେ କାଣା କର୍ମା? ଆମେ ଜାଦା ଦେମା, 6.5 କର୍ମା। ସାମନେ ଗହରେଇ 6 ଅଛେ, ତ ଇଟା 6.5 କରିଥିମା। ଆଉ ଯଦି ଯିଏ କହେବେ ବେଲେ ଫେର୍ ଆମେ ସେପ୍ କର୍ମା। ଆଉ ତାପରେ ଆମର ସିନା ଅଛେ ଆମର 20ର ଅଧା ଆମର 10 ଅଛେ, ଆମେ 10 ଇଞ୍ଚ ଦେମା। ତାପରେ ଆମେ ଆର୍ମ ହୋଲ୍ କର୍ମା। ଇନୁ ହାଫ ଇଞ୍ଚ ଛାଡ଼ିକରି ଆମର ତ ସିଲେଇ ରହେବା ହାଫ ଇଞ୍ଚ, ତ ଛାଡ଼ିକରି ଆମର କେତେ ଅଛେ? ଆର୍ମ ହୋଲ୍ ଅଛେ ଆମର ଏଦେ 21 ଇଞ୍ଚ ଅଛେ, ଆମେ 21 ଇଞ୍ଚରେ ଆମେ ଆର୍ମ ହୋଲ୍ ବାହାର କର୍ମା। ତ ଇନ ବି ଆମେ ଦେଖ 21 ଇଞ୍ଚ ଅଛେ, ତ 10.5 ଇଞ୍ଚ ଦେମା। ତାପରେ ଆମେ ମଝିରେ ପେଟ୍ ବାହାର କର୍ମା। ପେଟ୍ କେତେ ଅଛେ ଆମର? 18 ଇଞ୍ଚ, 18 ଅଧା 9 ଅଛେ। ତ ଆମର ଜରୁରୀ ଏ ମାନେ ଟିକେ ଡାଉନ କରବାରଟା, ଡାଉନ ନାଇଁ କଲେ ଆମର ଡ୍ରେସର ମାନେ ଦିଶେ। ଏ ଦେଖ, ଏନ୍ତା ଜଏଣ୍ଟ ଏନ୍ତା କରବ ହେଲା। ତାପରେ ଇଟା ଯେନ୍ 2 ଇଞ୍ଚ ଅଛେ ଆମେ ସେପ୍ କର୍ମା ଏନ୍ତା, ମାନେ 2 କିମ୍ବା 2.5 ଦେଇ ଦେଇଥିମା ସେମାନଙ୍କର, କାଏଁ ଜହ ରଖଲେ ବି ଆମର ଇ ଯୋଗଟା ସେପ୍ ନାଇଁ ହୁଏ। ଆମେ ଜହ ବି ରଖି ନି ପାରୁ ନା କମ୍ ବି ରଖି ନି ପାରୁ। କମ୍ ରଖମା ତ ଢିଲା ଟାଇଟ୍ ଲାଗି ପ୍ରୋବ୍ଲେମ ଯିବା, ଆଉ ଜହ ରଖମା ତ ଆମର ଇନକି ସେପ୍ ନାଇଁ ଦିଖି। କାଏଁ ଯେ ଇ ଜହ କପଡ଼ା ରଖିଦେମା ବେଲେ ସେପ୍ ନାଇଁ ଦିସେ। ଆମେ ଟିକେ ସିଲେଇ ସାରଲେ ଆମେ ଇନ ଡାଉନ କରିନେମା, ଆଉ ଇନ ଆମେ କଟିଂ, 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 କଟିଂ ଟିକେ ଦେଇନେମା ବେଲେ ଆମର ପୁରା ସେପ୍ ହେଇ ବସବା। ଇଟା ଥିଲା ଆମର ଉପର ଆଡ଼େ। ତାପରେ ଆମେ ତଲକେ କର୍ମା। ତଲ ହେଲା ଆମର କାଣା ଦେଖ, ତଲ ଚଉଡ଼ାଇ ଅଛେ 22 ଇଞ୍ଚ। ତଲ ଚଉଡ଼ାଇ 22 ଇଞ୍ଚ ଅଛେ ବେଲେ ଆମେ 11 ଇଞ୍ଚ ଦେମା ଇନୁ। ଦେଖବ ଇନ କଟିଂ ଫଟିଂ, ଇଟା 11 ଇଞ୍ଚ ଦେମା। ଆଉ ଆମେ ଇନ ଇଟାକେ ସେପ୍ କର୍ମା। ସ୍କେଲ ଜରୁରୀ, ସ୍କେଲ ରଖବ ତମେ ଏଦେ। ତାପରେ ଇନ ଆମେ ଇଟା 1 ଇଞ୍ଚରେ ଆମେ ସେପ୍ ଦେମା। ତ ଏନ୍ତା କର୍ମା ଆମେ। ଆଉ ଇଟାକେ ବି ଆମେ ମୁଡ଼ବାର୍ ଲାଗି ଆମେ ଇନ ଯେନ୍ତା ମୁଡ଼ମା, ଇଟା ଆମେ 1 ଇଞ୍ଚରେ ମୁଡ଼ବା, ଆଉ ଇଆଡ଼େ ହାଫ ଇଞ୍ଚରେ ଆମର ବି ମୁଡ଼ବା ଇଟା। ତ ଇଟା ଥିଲା ଏନ୍ତା ଡ୍ରେସ କଟିଂ ହେସି। ତ ଆଉ ଇନ ଆମେ ଲାଇନିଂ ଘିଚି ନେମା ଏନ୍ତା କରି ସ୍କେଲରେ ପହେଲା। ଇଟା ହେଲା ଆମର କମର, ଆଉର୍ ଆମର ଇଟା ହେଲା ଆମର ପେଟ୍, ଆଉ ଇଟା ହେଲା ଆମର ସିନା। ସିନା, ପେଟ୍ ଆଉ କମର, ଆଉ ଇଟା ହେଲା ଆମର ତଲ ଚଉଡ଼ାଇ। ଆଉ ଇଟା ଯେନ୍ଟା ମୁଇଁ ଏକ୍ସଟ୍ରା ଦେଇଛେଁ, ଇଟା ଏକ୍ସଟ୍ରା ମାର୍ଜିନ ଲାଗି ଛାଡ଼ିଛେଁ, ଢିଲା ଟାଇଟ୍ ଲାଗି 1 ଇଞ୍ଚ ଲାଗି ଛାଡ଼ିଛେଁ, ଇଟା ଆମର ମୁଡ଼ବାର୍ ଲାଗି। ଆଉ ଚଉଡ଼େଇ କରି ଯଦି ନି ମୁଡ଼ମା ବେଲେ ଅନ୍ୟ ଦିଶେ, କମ୍ ଚଉଡ଼େଇ କରି ମୁଡ଼ମା ବେଲେ ଅନ୍ୟ, ଇଟା କମ୍ ଚଉଡ଼େଇ କରି କର୍ମା ବେଲେ ଅନ୍ୟ ଦିଶେ, ଆଉ ଜାଦା ଚଉଡ଼େଇ କରି କର୍ମା ବେଲେ ଅନ୍ୟ ଦିଶସି। ଆଉ ଇଟା ବି ମୁଇଁ ତୁମକୁ ବୁଝେଇ ନେଇଛେଁ, ଜହ ବି କପଡ଼ା ରଖବାଟା ନୁହେଁସେ। ଆମେ ଯଦି ସିଲେଇ ସାରମା, ଇ କଟିଂ କେ ସେପ୍ କରି କର୍ମା, ଆଉ ଇଟା cutting, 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 cutting ଦେଇଦେମା ବେଲେ ଆମର୍ କମରଟା ସେପ୍ କରି ବସବା। ହେଲା, ତ ଏନ୍ତା ଥିଲା। ତାପରେ ମୁଇଁ ତ କହିଛେଁ ଏଇଟା ଛୋଟ ଅଛେ, ଇଥିର୍ ହିସାବେ ମୁଇଁ କରିଛେଁ, ଯେନ୍ ବି କଷ୍ଟମର ଆଏବା ତୁମେ ଦେଖି ପକାବ। ଠିକ୍ ଅଛେ, ଇଟା ବି ହେନ୍ତା ଆମେ ଇ ଉପରେ ଇଟା କଟିଂ କରିଦେମା ବେଲେ ଇଟା ବି ତାର ଉପରେ ଆମେ ହେନ୍ତା ରଖିକରି ଆମେ କଟିଂ କର୍ମା। ଇଟା ତ ଜାନବ, ଇଟା ତ ଆମର ଫର୍ମା ହେଇଗଲା, ଫର୍ମା ହିସାବେ ଇଟା ବି ଆମେ କଟିଂ କର୍ମା। ଇଟା ଥିଲା ଡ୍ରେସ୍। ଠିକ୍ ଅଛେ, ଭିଡିଓ କେ ଦେଖବ। ଇନୁ ଏନ୍।